ଜୁହାର, ଜୟ ମା ମାଣିକେଶ୍ୱରୀ। ଆଜି ମୁଇଁ ରେଡି ରୁଡା ହେଲି ଆରୁ ବାହାରି ଗଲି ବରାତି ଲାଗି। ଦୁଇ ଲୋକ୍ ଇଟା ବସ୍ନୁ ଆରୁ ଯଉଛୁଁ। ପହଞ୍ଚିଲା ପରେ ଆମକେ ଟିଫିନ୍ ଦେଲେ ତ ଇଟା ଆମେ ଟିଫିନ୍ ଖାଉଛୁଁ। ଖାଇ ଖୁଆ ସାରିଲା ପରେ ଆମେ ବାହାରି ଗନୁ। ବରପିଲା ଭିତରେ ଥିଲେ ମନ୍ଦିର୍ ନେ, ତ ଇଟା ଆମେ ଦେଖି ଯାଉଛୁଁ ବରପିଲାକେ କାଣା କରୁଛନ୍ ବୋଲିକରି। ତ ତମକେ ଦେଖଉଛେଁ, ଚାଲ। ବରପିଲା ବସିକରି ଅଛେ ଆର୍ ପୁରା ଖୁସ୍ ନେ ଅଛନ୍ ନା, ଆଜି ମୋର୍ ମ୍ୟାରେଜ୍ ଅଛେ ବୋଲିକରି। କାର୍ ଏନ୍ତା ଡେକୋରେସନ୍ କରିଥିଲେ, ଦେଖି ପାରୁଥିବ। ତାପରେ ଆମେ ଦେଖନୁ ଯେ ପିଲାକେ ଆଣୁଥିଲେ ଗାଡ଼ି ନେ ବସାବାକେ। ଆମର୍ ପଛାଡ଼େ କିଏ ନାଇଁ ନା, ସବୁ ଗଲେନେ ରୋଡ୍ କେ। ଇଟା ପିଲାକେ ଆମେ ବସେଇ ଦେନୁ। ଏବେ ଦେଖ, କାର୍ ଯାଉଛେ ନା ଇଟା। ଏବେ ଆସୁନ ଆମେ ନାଚବାକେ ଧୁରକୁଟେ ଦେମୁ, ଦେଖ। ବରାତି ସରଲା ପରେ ଇଟା ଆମେ ଖାଇବାକେ ଯାଉଛୁଁ ଟୁକେଲ୍ ଘର୍ ଭିତରକେ। ଚାଲ ଯିମା। ବରପିଲା ଆସଲା ପରେ ଇଟା ବେଦି ନେ ବସିଛନ୍। ଏବେ ଇଟା ଯାଉଛନ୍ ଖାଇବାକେ, ସମସ୍ତେ ଲାଇନ୍ ଲାଗି କରି ଇଟା ଯାଉଛନ୍, ଠେଲା ପେଲା ହେଇ ଦଉଛନ୍, ଜଲଦି ଗଲା ଜଲଦି ଖାଇମା ବୋଲିକରି ହରବରାଇ ଯାଉଛନ୍। ଇଟା ଦେଖ। ଡ୍ୟାନ୍ସ କରି କରି ବହୁତ ହଇରାଣ ଲାଗୁଥିଲା, ତ ଫାଷ୍ଟ ଇଟା ପାଣି ପିଇବାକେ ଆସନୁ, ପାଣି ଟିକେ ଇଟା ପିଇ ଦଉଛୁଁ ଦୁଇ ଲୋକ୍। ଏଡ଼େ ଲମ୍ବା ଲାଇନ୍ ଦେଖିକରି ତ ମୁଇଁ ଭୁକେ ମରିଯିମି ନେ ଭାବୁଥିନି, ହେଲେ ଫାଇନାଲି ମତେ ଖାଇବା ମିଲିଗଲା। ଆସିକରି ଦେଖୁଛେଁ ଯେ ଦୁଇ ଲୋକ୍ ଖିରି ଖାଉଥିଲେ ଆର୍ କହୁଥିଲେ ଯେ ସବୁ ସରେଇ ଦମୁ ଆମେ ଦୁଇ ଲୋକ୍ ବୋଲିକରି। ମୁଇଁ ବି କହିଲି ଯେ ମୁଇଁ ବି ପଛେ ନାଇଁ ପଡ଼େ, ମୁଇଁ ବି ଖାଇ ଖାଇ ସରେଇ ଦେମି ବୋଇଲି ଦୁଇ ଲୋକ୍କେ ପୁରା। ମୋର୍ ପିଲା ଗୁଟେ ବି କହେଲା, ମୁଇଁ ହେଲେ ପଛେ ପଡ଼ବି କି, ମୁଇଁ ବି ଖାଇ ଖାଇ ସରେଇ ଦେମି ବୋଇଲା। ପୁରା ଏନ୍ତା ଖାଉଥିଲା ଯେ ଦେଖ। ଆର୍ ମୋର୍ ଭଞ୍ଜା ଗୁଟେ ପାଣି ପିଇ ଆସିଛେ। ଖାଇ ସାରିଲା ପରେ ଇଟା ଆମେ ଘରକେ ଯାଉଛୁ ନା, ଆର୍ ଦେଖି ପାରୁଥିବ କେନ୍ତା ଆସୁଛନ୍ ଏବେ ଖାଇବାକେ ଭୁଜି। ମାମୁଁ ଭଞ୍ଜା ଇଟା ଆମେ ଘର୍ ଯାଉଛୁ ନା, ଦେଖି ପାରବ।